ଗୋଟେ ଫେଣ ଗୋଟେ ହଉଛେ, ହଁ କି ନାଇଁ? ଇ ଫେଣକେ ମାରବା ଲାଗି ଆମକୁ ଲୁଣର ଆବଶ୍ୟକତା ହେ। ବ୍ରାଣ୍ଡେଡ ଲୁଣ ବୋଲି ମାନେ ନାଇଁ, ଗୋଟା ଲୁଣ ୟୁଜ୍ ନାଇଁ ହେ, ପାଉଡର ଲୁଣ ୟୁଜ୍ ହେବା। ଇ ଫେଣ ଧଲା ଏତ୍କି ଆମେ କରବାର ଅଛି, ରାଇଟ୍? ତାପରେ ଆମେ ତାକେ ଡବାରେ ଭରବା, କିନ୍ତୁ ଡବାରେ ଭରବାର ପୂର୍ବରୁ ତାର ଆଉ ଗୋଟେ ଜିନିଷ ଅଛି, ମୁଇଁ ଆପଣଙ୍କୁ କହିବି। ଫିନାଇଲର ଲାଗି କାଣା କାଣା ଆବଶ୍ୟକତା ହେ? ଫିନାଇଲ ଲାଗି ଆମକୁ ତିନିଟା ଜିନିଷ ଆବଶ୍ୟକ ହେ। ସବୁଠୁ ଆଗ ହଉଛେ ଗୋଟେ ଠିପି, ଗୋଟେ ବୋତଲ, ଗୋଟେ ପେପର, ତାର ଲୋଗୋ ଯେନ୍ଟା, ତାର ସାଙ୍ଗରେ ଇ ପେପରକେ ଲଗାବା ଲାଗି। ଇ ପେପର ଲଗାଇବା ଦୁଇ ପ୍ରକାର ହଉଛେ। ଗୋଟେ ଥିରେ ଅଲରେଡି ଷ୍ଟିକର ଥିସି, ଷ୍ଟିକର ଚିରି ଦେଇକିରି ଲଗେଇଦେଲେ ବି ହଉଛେ। ଆଉ ଗୋଟେ ଥିସି ଯେନ୍ଟା କି ବିନା ଷ୍ଟିକରର ଆସବା। ସେନେ ବି ଦୁଇ ପ୍ରକାର ଆସବା, ଗୋଟେ ହଉଛେ ଆପଣଙ୍କର ପୁରା ଟଚ୍ କରବା, ଆଉ ଗୋଟେ ଅଧା ଯିବା। ପୁରା ଯଦି ଟଚ୍ କରୁଛେ, ଗୋଟେ ଜାଗାରେ ଅଠା ଲଗେଇକିରି ପେଷ୍ଟ କରିଦେମା। ଅଧା ଯଦି ଯାଉଛେ ବୋଇଲେ ଇଆଡ଼େ ଟିକେ, ଇଆଡ଼େ ଟିକେ ଲଗେଇ ଦେଇକିରି ଆମେ କରମା। ତିନିଟା ବୁନ୍ଦାରେ, ଏ ରକେଟ ସାଇନ୍ସର ଜିନିଷ ନାଇଁ, ସେ ଏକଦମ ଇଜି ଜିନିଷ, ରାଇଟ୍? ତ ତିନିଟା ବୁନ୍ଦାରେ ଆପଣ ଟଚ୍ କରିଦେଲେ, ତାପରେ ତାକେ ଚିପକେଇ ଦେଲେ। ତ ସର୍ବପ୍ରଥମେ ଆଗ ବୋତଲକେ ଚିପକେଇକିନା ଗୋଟେ ସାଇଡରେ ଗଦେଇ ଦେବାର ଅଛି। ତାପରେ ବୋତଲ ଭରମା। କାଁ ଯେ ବୋତଲ ଭରି ସାରଲା ପରେ ଯଦି ଇ କାମ କରମା ବେଲେ ଆମକେ ଅସୁବିଧା ହେବା, ହଁ କି ନାଇଁ? ତ ଗୋଟେ ଗୋଟେ ବୋତଲ ଭରା ଯାଉ।